ନମସ୍କାର ଦର୍ଶକ ବନ୍ଧୁ, ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହେ। ଆଉ ଆମେ ଆସିଥିଲୁ ଗୋଟେ କାମ ଲାଗି, ବହୁତ ବଡ଼ କାମ ସେଟା। ଆମର ପଡ଼ାର ଗୋଟେ ମୁରବୀ ବବା, ସେମାନଙ୍କର ଦେହାନ୍ତ ହେଇଗଲା, ସେଥିର୍ଲାଗି ଆସିଛନ୍। ଆମର ପଛଆଡ଼େ ବି ଅଛନ୍ ଲୋକମାନେ, ଆଉ ଆଗାଡ଼େ ବି ଯାଉଛନ୍। ତାଙ୍କର ଶବଟାକେ ବର୍ତ୍ତମାନ ପୋଡ଼େଇ କରି ଘରକେ ଯାଉଛୁଁ। ତ ଲାଇଫ୍ରେ ଏକ ନା ଏକ ଦିନ ତ ସବୁ ଲୋକକେ ମରବାର୍ ପଡ଼୍ସି ହେ। ଆଉ ମୋର୍ ସାଙ୍ଗେ ଅଛନ୍ ଚିଣ୍ଟୁ ଭାଇ, ସେ ଚିଣ୍ଟୁ ଭାଇ ବି ଯାଇଥିଲେ ମୋର୍ ସାଙ୍ଗେ, ଆଉ ଯେତେ ବି ଲୋକମାନେ ଆସିଛନ୍ ସେମାନକେ ବହୁତ ବହୁତ ବି ଧନ୍ୟବାଦ ହେ। ସେମାନେ ତାଙ୍କର ରିଲେସନ୍ ମାନେ ବି ଆସିଥିଲେ, ଆଉ ଆମର୍ ପଡ଼ାର ଯେତ୍କି ବି ଭାଇମାନେ ତାଙ୍କର ସପୋର୍ଟ ତାଙ୍କର ଥିଲେ, ସେମାନେ ସମସ୍ତେ ଆସିକରି ତାଙ୍କର ନୀତି ନିୟମଟା ଯେନ୍ଟା ଆମର୍ ସମ୍ବଲପୁରିଆ ମାନଙ୍କର ଯେନ୍ଟା ଚଲସି, ସରି, କଳାହାଣ୍ଡିଆ ଯେନ୍ଟା ଚଲସି କଳାହାଣ୍ଡିରେ, ସେ ନିୟମଟା ପାଲିକରି ସେ ଜିନିଷଟା କରି କରି ଆମେ ବର୍ତ୍ତମାନ ଘରକେ ଫେରୁଛୁଁ। ଏବେ ଗଲା ପରେ ଫେର୍ ଗୋଟେ ବନ୍ଧକେ ଯିମୁ, ବନ୍ଧକେ ଯାଇକରି ସମସ୍ତେ ପାଣି ଗାଧି କରି ଯେନ୍ଟା ଆମର୍ ନୀତି ନିୟମ ଅଛି ସେ ଜିନିଷଟାକେ ଲାଗୁ କରମୁ। ଆଉ ନେକ୍ସଟ ଭିଡ଼ିଓରେ ଯେନ୍ଟା ଦେହାନ୍ତ ହେଲା ପରେ ଯେନ୍ଟା ଜଲା ଯାଇଛେ ସେ ଶବଟାକେ, ସେ ଭିଡ଼ିଓ ଦେଖିପାରବେ। ଆମେ ପରଦିନ ଟିଟଲାଗଡ଼ ଯାଇଥିଲୁ, ଟିକେ ନାଇଁ। ସେଇ ମେଡିସିନ ପତ୍ର କରାବା, ଏବେ ଇଞ୍ଜେକ୍ସନ ବି ନାଇଁ ସରବା, ଘରେ ଚାଲୁଛି। ଅଟୋମେଟିକ ମକେ ବାବୁ ଏମିତି ଲାଗୁଛି, ସେମିତି ଲାଗୁଛି, କହି ବି ନାଇଁ କହେବା। ପୁରା ଅଟୋମେଟିକ। ନାଇଁ ବନି ପାରଲା ବୁଢ଼ା ମାନେ। ମନ ହୋ ତ, ସରଲା ନାଇଁ କେ, ସରଲା ନାଇଁ କେ। ଆର୍ ଢୁକେ ଢୁକେ ହେବା କେ ବଲବେ। ହଏ। ହଏ, ନୁନ୍ ଲାଗିଛେ କି ନାଇଁ ବଲବେ। ଘଟଲା ରେ। 700, 700 ଧର। ଜୀବନ ଥିଲେ ଦାଦା, ମାମୁଁ ସବୁ। କାଁ କରବ ତମେ ଭାଇ? ଦିନେ ସଦା ତ ହେନ୍ତା। ମରିଗଲେ ଛିନି ଘରେ ବୁଲୁଛୁ। ମରିଗଲେ 1 ମିନିଟ୍ ବି ରଖ, ଚାଲ, ଚାଲ ବୋଲି ଛେଲି ଦେଇଥିଲି। ଜୀବନ ଥିଲା ଲୋକ ଅଛାଁ ବୋଲତେ। ଇଟା ସିନା ଅଛୁଆଁ ନାଇଁ କେଁ? ଇଟା ସିନା ଅଛୁଆଁ। ଇଟା ସିନା ଦାଦି ଅନାଦି ହେଲେ ହେବେ। ହାଁ? ଇଟା ହେଲା ଅଛୁଆଁ। ଶାସ୍ତ୍ର ମତରେ ନାଇଁ କେଁ? ଶାସ୍ତ୍ର ମତେ କୁକୁର ଗଦା ଦେଲେ ତାର ଏତେ ଜ୍ୟାକେଟ୍ ପୁରା ରଖିଥିଲା, ଏତେ ପେଟା। ହଁ। 10 ଖଣ୍ଡ ଜ୍ୟାକେଟ୍ ହେବା। ପୁରା ସ୍ପେସିଆଲ ସ୍ପେସିଆଲଟା ନା, ପୁରା ନୂଆ ନୂଆଟା। ତାକର କପଡ଼ା ବୋଲେ ହାଇଫାଇ କପଡ଼ା। ଏ ମାନଭଞ୍ଜନ ତାକର ବାପା। ନାଇଁ, ନାଇଁ, ତାକର କପଡ଼ା ଅଲଗା। ଆର୍ ବାକି ଲୋକର କପଡ଼ା ଅଲଗା। କେନ୍ ଘିନି ଦେଲା? ଏ କାଁ ହେଲା? ହ୍ୟାଲୋ। ହ୍ୟାଲୋ। ଏ ଭାଟ, କେନ୍ ଘିଚି ଦେଲା ଭାତ? ଏ କାଠ ଖଣ୍ଡକେ ଗନ୍ଥ ଦେ। କାଠ ଖଣ୍ଡକେ ଗନ୍ଥି ଦେ। କାଠ ବୋଲେ ହେ ବେଲ କାଠକେ ଗନ୍ସ। ହଏ। ବେଲ କାଠନେ ଗନ୍ସ ସେ। କେନ୍ ଗନ୍ସ ବାଟ ଗନ୍ସ? ତମମାନେ କଲ୍ କଲି ନି ରେ ବୁଆ। ଏ କଲ୍ କଲି ନି ରେ ବୁଆ, ବାଗି ବୁଆ ଆସ। ସେ, ଆଉ କେନ୍ ଅଛେ ହେଲା, ହେଲା, ଯେ ଏନ୍ତା ଭାଗବା। ଓହୋ, ହଁ, ହଁ। ହଏ, ହଏ। କେତେଟା ଲୋକ୍ ଜଲାବେ? ହଁ, ଦୁଇଟା ଲୋକ୍। କେନ୍ କେନ୍? ଜଙ୍ଗଲ, ଜଙ୍ଗଲ। ସେ ବାବୁ ଗୁଟେ ଆରୁ ଲାବଣ୍ୟ। ରଖୁଛା। ଏ, ଡାକ୍ ଦେ, ଘରକେ ଆସବା, ଭାଗି ଯିବା। ଆଉ ଭାଗି ଆସ ନାଡ଼େ ବାବୁ ଘରକେ। କଲ୍ କଲ୍ ନାଇଁ। ହଁ, ରଖୁଛେ। ସେ ବନ୍ଧୁ ସମଧି ଲୋକର୍, ବନ୍ଧୁ ସମଧି ଲୋକର୍। ନୀତି ନିୟମ। ହେ ବାଟେ ଫୁଲ ଗୋଟେ ଛୋଟଟେ। କାଠ ନେଇ ଦେ। ଆମେ କାଠ କୁଟା ଦେବାଟା ନେଇ ଶିଖିନୁ। ଯାହା ହେଲେ ଆମ ଘର ମା। କାଏଁ କାଜେ ହେନ୍ତି କରି ଦଉଛେ, ତୁମେ ହାରି ଯାଉଛ। କାଁ ଉଠଉଛ? ଦେଖ ହୋ, ତମକେ ହେନ୍ତିଟା ଡଗରୁ ଥିସି ନେ। ହେଇ, ଯେନ୍ ଖଣିଆ ହେଇଛେ ବୋଲେ ନି କେଁ, ତାକେ ଇଟା ଡଗରୁ ଥିସି ନେ ଇଟା। ଉଠି ଯାଅ, ଉଠି, ଉଠି, ଉଠି ଯାଅ ନା। ଗୋଡ଼ ଗୋଟେ ଖଣିଆ ହେଇଗଲେ ଯେ ପୁରା ଇଏ ସେ ଶିକାକେ ବି ନି କାଟି ଦେଇ ପାରବ ତମେ, ଦେଖ ନୁ ହେ। ହଟ୍। ଏ, ଢେଲ ଦିଅ, ଢେଲ ଦିଅ। ନାଇଁ, ନାଇଁ। ଯେନ୍ ବି ଜହଇ ଲଗେ। ଡୋର୍, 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 ହିନ୍ଦେ ଡୋର୍। କାଁ କରବ, କାଁ କରବ କନି? ଖଲା ବାନ୍ଧବା ଲାଗି। ଓହୋ, ହିନ୍ଦେ ଡୋର୍ ଏନେ କରାହେଇଛି ନା? ସହସ୍ର କାଠ ହେଇଯିବା। ହେଁ? ଏଇଟା ଇ କାଠ ଖୁବ୍ ଫିରସି। କେନ୍ ଇଟା? ଖୁବ୍ ହେଲା। ଇ କାଠ ଖୁବ୍ ମିଲ। ସେ ତୋର ଗୋଟେ ଦିଦେ ଏନ୍ତା। ତୋର ଆଡୁ। ମୁଇଁ ଚାଲିଛେ ମୋର୍। ଫଟ ଦେଖ, ଆଗଲି ଦେଲେ ବୁଆ ଭୁଙ୍ଗି ଭୁଙ୍ଗା। ଦେଖ, ଗେଲ ବାଜଲା ତୋରା ଫୁଲତି ଗାଲ। ଦେଖ, ଏଟାକେ ଫୁଲା। ହେଲେ ଚାଲ। ତମେ ଦେଖ। ହଁ, ଏବେ ବାସ୍। ଦେଖ, ଦେଖ, ବାଜଲା ନାଇଁ। ଆଡ଼ା ତ ଦି ତିନି ଫସା ଦେଲେ ଠୁକି। ଚେହେରା ଟିକେ ଦି ଦେ ଯେ, ଏ ଦାଦା। ଏ ଦାଦା। ଶୁନ୍ ଲୋ, ଦି କିଲୋ ଲଗେଇ ଦିଅନ୍ତୁ। ହେଁ? ଆମେ ମାଟି ଯେନ୍ ଲଗେ ଧରାବେ, ସେ ଲକ୍ଷଣ ମାରି। ଆମେ କାଠ ନି ଦୁ, ମାଟି ଦିସୁ ଆମେ। ଆରେ ବା, ମୁଡ଼େ କାନ ସୁତରେ ସୁତରା ହିଅ। ଦିଅ। ଉଲ୍ ହୋ ଯେନ୍ତା କି। ହଁ, ବାସ୍। ଯେତ୍କି ପ୍ରେସର ହେଲା, ହେତ୍କି ପଲା। ବାଡ଼ି ଗୋଟେ କୁଚକି ଦିଅ ନି। କିନ୍ଦ୍ର ହତା 2-3 ବର୍। ହଁ। ଫୁଟଲା ନାଇଁ ଖୋଲିଯିବ। ସେ ଫୁଟି ଘିଚି ଦେଲା। ନାଇଁ, ନାଇଁ, ମୁଇଁ କେ ଘିଚେ, ସେ ତ ଦେଲା ନା କରି। ଫୁଟି ଘିଚି ଦେଲା, ସେ ପ୍ରେସର। ଢକନ ଦେ, ଢକନ ଦେ। ଛି ଦିଅ, ଛି ଦିଅ, ଛି ଦିଅ, ଛି ଦିଅ, ଭଞ୍ଜା, ଛି ଦିଅ ବୋଲ। ଏବାର ମୁଁ କରବା, ଏବାର ମୁଁ କରବା। ଛି ଦିଅ ନା ବୋଲ। ଫୁଟଲା ନା, ଫୁଟିଆ ପଡୁଛି। ଗୁଜା, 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 ସବୁ ଗୁଜା। ସବୁ। କପଡ଼ା ଲାଗି ଏଖା ଯେ ଧରବା ଜାନ। ତେଲ ପଡ଼ବା ନାଇଁ କେନ୍ତା? ଏ, ତମର ବୁଆ। ଏ, ଟୋୟା, ଟୋୟା। ଜଙ୍ଗଲି ଯେନ୍ତା ଲାଗେ ମହା ମୁସ୍କିଲ। ବାକି ଜଙ୍ଗଲି ହେଲେ ସବୁ ଲାଗେ। ନାଇଁ, ନାଇଁ, ପଲାବେ। ଭାଗଲା ନା ସେ। ଯେନ୍ ଜଙ୍ଗଲି ହେଲେ ବି, ଇଟା ଆସିକି ମୁଇଁ ଶୁଣା। କପଡ଼ା ଲାଗି ତ ଯେ ଧରସି ଆର୍। ନାଇଁ ନା, କହିଲୁ ଯେ ସେ ବୋତଲ ବାହାରୁଛି। ଇ ଲଗା ଦିଅ, ହେ ଲଗା ନାଇଁ ଦିଅ। 10 ମିନିଟ୍। ଆର୍ 10 ଦିନ ଲୋକ, 10 ଲୋକଟା ଦେବୁ ମଝି ମଝି। ମୁଇଁ ବୁଲି ଆସେ, ଦୁଇଟା ଟୁଆଁ ଲାଗେ। ପଇସା ତ କରବାର୍ ନାଇଁ ନା। ମାଗୁଛି ବୋଲେ କହିବ। ମାନେ ମାତର କାହାକୁ କହିବ? ଗୋଟେ ଦିନ ତ ଆମେ ହେଟା ପିଟୁଥିଲୁ ତିନିଟା ଲୋକ। ଆର୍ ଟୁଆଲ୍ ଖଣ୍ଡେ ପିନ୍ଧିছে, କିଛି ନାଇଁ, ସାର୍ଟ ନାଇଁ, ପ୍ୟାଣ୍ଟ ନାଇଁ, କିଛି ନାଇଁ। ଟୁଆଲ୍ ଖଣ୍ଡେ ପିନ୍ଧିଲା ଆର୍ ଆମେ ଥିଲୁ ଏତେ ଅସର ଲେଖି। ତ ବର୍ତ୍ତମାନ ଫ୍ରେଣ୍ଡସ୍ ମାନେ, ମୁଇଁ ଯେନ୍ଟା ନୀତି ନିୟମରେ ପାଳନ କରୁଛନ୍, ତ ମୁଇଁ ଗାଧି ସାରିକିରି ଏବେ ଘରକେ ଯାଉଛେଁ। ଆଉ ବନ୍ଧେ ବାକି ଲୋକ୍ ବି ଗାଧୁଛନ୍। ତ ସେଥିପାଇଁ।